ବାବୁରେ, ହଁ। ଆଜ୍ଞା ଜଣେ 40 ଟଙ୍କା ଦେଇକିରି ପଚରେଇଛନ୍ କଥାଟେ। କାଣା ପଚରେଇଛ? ବାବୁରେ, ଦଣ୍ଡ ଆକ୍ଚୁଆଲି କେନ୍ଟା? ହଁ, ହଁ। କେତେ ପ୍ରକାର ଦଣ୍ଡ ଅଛି? ବେଶ, ବେଶ। କହିଦେମା। ହଁ। ବାବୁରେ, କଥା ଅଛେ ବାବୁ, ଦଣ୍ଡ କହେସନ୍ ଚାର ପ୍ରକାର ବି ଅଛେ। ହଁ, ହଁ। ଆକ୍ଚୁଆଲି କହେମା ବୋଲେ ଦଣ୍ଡ ଦୁଇ ପ୍ରକାର ଅଛେ। ବେଶ, ବେଶ। ଓହୋ, ଶୁଣ, ଶୁଣ, ସଖ୍ୟ ଜନ। ଆଜ୍ଞା ହୋ, ପଚାରି ହେବାର କଥା। ଆଜ୍ଞା ହୋ, ଶୁଣ, ଶୁଣ, ବୀର ଜନ। ହେ ପଚାରି ହେବାର ପ୍ରଶ୍ନ। ଆଜ୍ଞା ହୋ, ଉତ୍ତର କହୁଛେ ଆଜ୍ଞା, ଶୁଣ ସଖ୍ୟ ଜନ। ହେ ତାହାର ଉତ୍ତର ଆଜ୍ଞା, ଶୁଣ ସଖ୍ୟ ଜନ। ଆଜ୍ଞା ହୋ, ପ୍ରଥମରେ କାମନା ଯେ ଦଣ୍ଡ ଗୋଟି ଥିଲା। ଆଜ୍ଞା ହୋ, ପ୍ରଥମରେ କାମନା ଯେ ଦଣ୍ଡ ଗୋଟି ଥିଲା। ଆଜ୍ଞା ହୋ, ଦ୍ୱିତୀୟ ନମ୍ବର ଦଣ୍ଡ ଆଜ୍ଞା ହୋ, ଯମ ଦଣ୍ଡ ଥିଲା। ଆଜ୍ଞା, ଦ୍ୱିତୀୟ ନମ୍ବର ଦଣ୍ଡ, ହେ ମୃତ୍ୟୁ ଦଣ୍ଡ ଜାଣ। ବାବୁରେ, ଏ କଳି ଯୁଗରେ ଆଜ୍ଞା, ହେ ରାଧା କୃଷ୍ଣ ଲୀଳା ଦଣ୍ଡ। ହେ ରାଧା କୃଷ୍ଣ ଦଣ୍ଡ ଲୀଳା ଶୁଣ ସଖ୍ୟ ଜନ। ସଖା ହୋ, ଯେନ୍ଟା କହେସନ୍ କାମନା ଦଣ୍ଡ। ହଁ, ହଁ। ବାବୁରେ, ଛତି ଛତର ପାନା ବୈରଗ ଧରିକିରି ବାହାରସନ୍। ବେଶ, ବେଶ। ଆଜ୍ଞା ଯେନ୍ଟା କହିଥିଲେ ରାଇଟ। ହଁ, ହଁ। ପ୍ରକୃତରେ ବାବୁରେ ଦଣ୍ଡ କୁହାଯାଏ 16 ସୁଆଙ୍ଗ। ଯେନ୍ଟା କି ମାନେ ବୈଶାଖ ମାସରେ ଶିବ ପାର୍ବତୀଙ୍କର ଝାମୁ ଯାତ୍ରା କରାଯାଏ। ହଁ, ହଁ। ସେଇଟା ହଉଛି ବାବୁ ଆକ୍ଚୁଆଲି ଦଣ୍ଡ। ବେଶ, ବେଶ। କଥା କାଣା ହେଇଥିଲା ବାବୁ ଜାଣିଛୁ? କାଣା ହେଇଛେ? ସେଇ ଦଣ୍ଡରେ 16ଟା ସୁଆଙ୍ଗ। ହଁ, ହଁ। ବୁଝିପାରିଲୁ? ବେଶ, ବେଶ। ବାବୁରେ, 16ଟା ସୁଆଙ୍ଗ। ହଁ, ହଁ। 16ଟା ସୁଆଙ୍ଗ ହେଲେ ଗୁଟେ ସୁଆଙ୍ଗକେ ଦୁଇ ଜଣ। 16ଟା ସୁଆଙ୍ଗକେ 16 ଦୁଇ ଗୁଣେ 32। ହଁ, ହଁ। 32ଟା ରୋଲିୟର ଦରକାର ଥିଲା ଆଜ୍ଞା। ବେଶ, ବେଶ। ତେଣୁକରି ଆଜିକାଲି ଆଜ୍ଞା ମାନେ ଆଗରୁ ତ ବାପା ମା ମାନେ କେତେ ଲୋକ କରିଛନ୍, ସେ ପ୍ରଭୁଙ୍କର ଝାମୁ ଯାତ୍ରା ବି ଚାଲିଛେ, କାମନା ଦଣ୍ଡ ମା ମାନେ ବି ଦେଖିଛ, ଆଜ୍ଞା ମାନେ ବି ଦେଖୁଛନ୍, ବର୍ତ୍ତମାନ ବି ସେ ସ୍ଥିତି ଚାଲିଛେ, ପୂର୍ବ ପୁରୁଷାନୁସାରେ ଚାଲି ରହିଛେ। ହଁ, ହଁ। ସେ ଦଣ୍ଡକେ କାଁ କଲେ, ଆଜିକାଲି ବାବରେ ଯେତେବେଳେ ମାନେ ଯୁଗ ପରିଣତ ହେଇଗଲା, ମାନେ ବଦଲି ଚାଲଲା। ହଁ, ହଁ। କାଣା ହଉଛେ ବୋ କାମନା ଦଣ୍ଡକେ ଗଲେ? କାଁଟା ଲାଭ ହଉଛେ କହ? ଯାଇକିରି ଭୁକେ ରହେବୁ, ରହେବୁ, ଆସିକିରି ଫେର ଘରେ ରହେବୁ। କିଛି କାମ ନାଇଁ ଦେବାର, ପେଟ କାନ ଗରମ ହେଇକି ରହୁଛେ। ବାବୁରେ, ଟିପକା ବରିଆ, ପନାକୁ ଥିଲା ସେ 20 ଟଙ୍କା ମୁଦ୍ରା ଦେଇଛନ୍, ତାଙ୍କର ସର୍ବ ମଙ୍ଗଳମୟ କରିଥାନ୍ତୁ ବୋଲା ନନ୍ଦିକବାର। ହରି ବୋଲ। ଏ ରାଧା କୃଷ୍ଣଙ୍କର ଆଶୀର୍ବାଦ ହଉ ବୋଲା ନନ୍ଦିକବାର। ହରି ବୋଲ। ତେଣୁ କରି ଆଜିକାଲି ଭାଇମାନେ କି ଆଜ୍ଞାମାନେ ସେ ପ୍ରଭୁଙ୍କର ସେବା କରବାର ଲାଗି ବାବୁରେ ସମର୍ଥ ନାଇଁ ହେଲେ। ହଜରି ଦେଲେ, କିଏ ଯାଇପାରେ କାମନା ଦଣ୍ଡକେ, ମହାପ୍ରଭୁ ଦଣ୍ଡକେ ବୋଇଲେ। ତେଣୁକରି 16 ସୁଆଙ୍ଗ, 16ଟା ସୁଆଙ୍ଗରେ 32 ଜଣ ଦରକାର ହଉଥିଲା ଆଜ୍ଞା, ସେ ଦଣ୍ଡକେ ଲୋପ ପାଇଯାଉଛି। ନାଇଁ ଯିବା, କେତେ କେତେ ଜାଗାରେ ଦଣ୍ଡମାନ ଛପି ଗଲାନ। ତେଣୁକରି ବାବୁରେ, ପୂର୍ବ ଜଣେ ଆମର ଯିଏ କି ଗୁରୁଜନ ଥିଲେ, ହଁ, ହଁ। ତାଙ୍କର ନାଁ ଟିକେ ନାଇଁ ମନେ ପଡବାର। ବାବୁରେ, ସେ କାଁ କରିଥିଲେ, ଇ ରାଧା କୃଷ୍ଣଙ୍କର ଲୀଳାକେ ନେଇକିରି, ହେଁ, ସେ ଗୁଟେ ଲୀଳା ଦଣ୍ଡ କରିଥିଲେ। ବେଶ, ବେଶ। ଯେନ୍ଟା କି ଆମେ ପାଣି ବୋତଲ କହୁଥିଲେ ଆଘ, ଫେଟେଲ ବାଇରି କହୁଛନ୍ ଯେନ୍ଟା, ଏବେ ସେଟାକେ ଦଣ୍ଡରେ ପରିଣତ କରାଗଲା। ହଁ, ହଁ। ବାବୁରେ, ସେଥିରକେ କାଁ ହେଲା, ପାଞ୍ଚଟା। ରାଧା କୃଷ୍ଣ, ଠେଟେଲ, ଦୂତୀ ଏବଂ ଚନ୍ଦ୍ରସେନା। ବେଶ, ବେଶ। ଇଟା ପାଞ୍ଚଟା ରୁଲରରେ ବାବୁରେ, ଏଇ ଦଣ୍ଡର ଶାସ୍ତ୍ର ଚରିତ୍ର ସବୁ ଯାକ ବୁଝି ପାରଲା। ହଁ ପିଲା। ସେଇ କାମନା ଦଣ୍ଡରେ କାଣା ହଉଥାଏ? 16ଟା ସ୍ୱାଙ୍ଗର ଲାଗୁଥାଏ ବୋଲିକିରି, 32ଟା ପିଲା ହନ୍ ବୋଲିକିରି, ବାବୁରେ, ସେ ଦଣ୍ଡମାନ ଛପି ରହିଲା। ଆକ୍ଚୁଆଲି ଦଣ୍ଡ ହଉଛେ ଶିବ ପାର୍ବତୀଙ୍କ ଦଣ୍ଡ ଆଜ୍ଞା, ଇଟା ହଉଛେ ଲୀଳା ଦଣ୍ଡ। ଯଦି ଭୁଲ ଥାଏ ବୋଇଲେ କ୍ଷମା ଦେବେ। ଇଟା ତେଣୁକରି ଇ ରୋଲିୟର ଅସୁବିଧା ହେବା ହେତୁ ବାବୁରେ, ହଁ, ହଁ। ତେଣୁକରି ଆମେ ପାଞ୍ଚଟା ରେ ବାବୁରେ, ପାଞ୍ଚଟା ରୋଲିୟରରେ କାମ ଚଲି ଯାଏ। ଚଲୁଛେ। ତେଣୁକରି ବି ଏ ଶାସ୍ତ୍ର ମାନେ ପୌରାଣିକ ଅନେକ କଥା ଆଲୋଚନା ହଉଛେ। ହଁ, ହଁ, ହଁ। ଆଜ୍ଞା ପୂର୍ବରୁ କହୁଥିଲେ, ପ୍ରକୃତିରେ ଟିକେ ପ୍ରଶ୍ନ ଉତ୍ତର ଜିନିଷ ହେବାର କଥା। ଆଜ୍ଞା ମାନେ ଯେହେତୁ ସମ୍ବଲପୁରୀ ସବକର ମନ ଟିକେ ଦେଖବାକେ ପଡବା ଆଜ୍ଞା, ପାଞ୍ଚଟା ମନକେ 25ଟା ପ୍ରକୃତି। ସବକର ମନ ଯଦି ନାଇଁ ଘିନମା ବୋଇଲେ ନାଇଁ ହୁଏ। ନାଇଁ ହୁଏ। ହେ ଖାଲି ପୁରାଣ ନ ଗାଇଲା ଯେ ଗାଇଲା ଯେ ସକାଳ। ସେ ଆଜ୍ଞା କାଁ ବୋଲବେ? ହଁ, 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 ସମ୍ବଲପୁରୀ ଗୁଟେ ବି ନାଇଁ ଗାଇଲା ବୋ, କାଁ ଡଡୁ ଆଜି। ବୋଇଲେ ଆଜ୍ଞା ମାନେ ସେଥିଲାଗି ତମେ ମାନେ ଯେନ୍ ଜିନିଷ କହେବ, ତମେ ହେନ୍ତା ପଚାର, ଆମକୁ ଭଲ୍ ଲାଗ୍ବା। ସକାଳ ପୁଆ ପୁରାଣ ବୋଇଲେ ପୁରାଣ ଚାଲବା। ଏନ୍ତା ଯଦି ଆଜ୍ଞା ମାନେ ପଚରୁଥିବ, ଆମକୁ ଆର୍ ଟିକେ ଖୁସି ଲାଗୁଥାଏସି, ଆର୍ ଟିକେ ଯାହା ଜାଣିଥିମୁ ଆଜ୍ଞା, ତାହା କହେ। ବାବୁରେ, ତେଣୁକରି ସର୍ବପ୍ରଥମରେ ବାବୁରେ, 16 ସ୍ୱାଙ୍ଗ, ଆରେ ଦଣ୍ଡ ଜନ୍ମ ହେଇଥିଲା କିଏ ବୋଇଲେ? ଦଣ୍ଡ ଜନ୍ମ ହେଇଥିଲା ବାବୁରେ, ମାନେ ପାର୍ବତୀ ଆର୍ ଦେବଦେବ ମହାଦେବଙ୍କର ଦଣ୍ଡ ହଉଛେ ବାବୁ, ଏଇଟା ହଉଛେ କାମନା ଦଣ୍ଡ। ସେ ହେଇକିରି ପ୍ରତ୍ୟେକ ବର୍ଷ ବୈଶାଖ ମାସରେ ବାବୁରେ ତାଙ୍କର ଝାମୁ ଯାତ୍ରା କିଏ ବି ଅଟକେଇ ନାଇଁ ପାରେ। ଆର୍ ଏଇଟା ହଉଛେ ରାଧା କୃଷ୍ଣ ଲୀଳା ଦଣ୍ଡ। ସଖା, ଆଜ୍ଞା ହେଲା କେନେ, ହେଲା ଆଜ୍ଞା, ଆରେ ଶୁଣ ମୋହନ ଦେଇ। ଆଜ୍ଞା ହୋ, ଭୁଲ ଥିଲେ କ୍ଷମା ଦେବ। ଆରେ ହେବି ଦୁଷ ଭାଇ। ଆଜ୍ଞା ହୋ, ଅଳପ ବୟସ ମୋର, ନାହିଁ ବୁଦ୍ଧି ଜ୍ଞାନ। ହେ ଭୁଲ ଥିଲେ କ୍ଷମା ଦେବ, ହେ ଭାବି ନିଜର ସନ୍ତାନ। ରାଜକରିଆରେ କାଁ କରବ, ଭାଗ୍ୟ ଭଲ୍ ଟିକେ। ଏନେ ବି ନେଇ ଯାଉଁ ବୋଇଲେ ନା ହୋ କୁଣା। ସେ ଦିଦି ଗୋ। ଓ କଲି ଗୋ। ଆଜ୍ଞାଙ୍କର ଗୀତରେ ଗାଇ ଦଉଛେଁ ତମର ଲାଗି, ସେ ତମର ଆର ଦିଦିକେ ଜଲଦି ଡାକ। ଆସବେ, ଆସବେ। ନାଇଁ ହେଲେ, ଇନେ ଆଜି ସକାଲର 10 ବଜାନି, ଏନ୍ଥ। ବାବୁରେ, ଏ ବାବୁ। ଓ। ପଠାମା, ତମେ ସୁତ୍ରେ ସୁତ୍ରେ ମୋର କଥା ମାନିକିରି ଯ, ମୋର ମାଇଁ ଘରକେ ଆନିଦେବ ଯଦି ଭଲ୍ ମଙ୍ଗଳ ଅଛେ ବଏଲେ। ଆମେ ନାଇଁ ଯାଉ। ନାଇଁ ଯାଅ, କଥା ନାଇଁ ଲାଗବାର କାଁ? ବାବୁ, ହେ ସେ ଧନ ଲାଗି ମୁଇଁ ହେଲି ବଦନାମ ଗୋ ଦୂତୀ। ହେ ମୋର ପ୍ୟାରା ଜିନ୍ଦଗି। ସତ୍ କଥା ପିଲା। କାଇଁଥି ଲାଗି ବଦନାମ ହେଲି ଜାନିଛୁ? ଯେତେବେଲେ ମତେ ଜର ହଉଥିଲା, ହଁ। ମୋର ମାଇଁ ପାନ୍ ନେଇ ଯାଇଥିଲେ। ଅଭିନୟ କରିଥିନି ମତେ କେତକର ଭଲ ପାଏସନ୍ ବୋଲିକିରି ବାବୁରେ, ଜର ନାଇଁ ହଉଥିଲା କର, ଆର୍ ଜର ହେଲା ଲେଖାନ୍ ହେଲି, ଆର୍ ପାନ ନାଇଁ କରି। ସେ ସମୟରେ କାଁ ବୋଲିକିରି ସେ ଗୋପପୁରର ଗୋପୀ ଗୋପାଳଙ୍କ ମାନେ କାଁ ବୋଲିକିରି କହିଲେ, ଏ, ହେ ରାଧା ପରେ ଅସତୀଟା। ଆଲୋ ମକର, ହେ ରାଧା ପରେ ଦୁଚାରୁଣୀଟା। ହଁ, ହଁ। ଯେତେବେଳେ ହେନ୍ତା ବୋଲିକିରି କହିଦେଲେ, ମୋର ଜୀବନ ସହେବା? ନାଇଁ ସହେ। ବାବୁରେ, ଯିଏ ଯାହାକେ ଭଲ ପାଏସି, ସେ ସହି ପାରସି। ନାଇଁ ସହି ପାରସି। ଯିଏ ଯାହାକେ ଭଲ ପାଏସି, କଣ୍ଟାଟେ ମାରି ଗଲେ ତାର ଛାତି ଛୁରୀ ଚଲିଗଲା ବି ତାର ଲାଗସି। ସତ୍ କଥା ପିଲା। ହେଁ? ତେଣୁ କରି ଯେତେବେଳେ ସେ ଗୋପୁରେ ସବେ ହେନ୍ତା ବୋଲିକିରି କହି ଦଉଛନ୍, ହଁ। ମୋର ଜୀବନ ଆର୍ ସହୁଛେ ବୋଲୁଛୁ। ଆର୍ କେତେବେଳେ ଆର୍ ଦମ ଧରମି ବୋଲୁଛୁ। ଆର୍ ନାଇଁ କହନ। ଆଗୋ ଜଲଦି କରି ଯାଅ ଧନରେ ଗଲାର ହାର। ଆର୍ ଯାଇ ଆଣି ଦେବୁ ଦୂତୀ, ହେ ମୋର ମାଇର ଖବର। ହେ ଦେଖ ଦୁଃଖେ ପଡ଼ି ରହିଅଛେ, ହେ ବୟାସୀ ଧାରୀ। ହେ ଧନ ଲାଗି ମୁଇଁ ଏ ହେଲି ବଦନାମ ମୋର ପ୍ୟାରା ଜିନ୍ଦଗି ଗୋ ଦୂତୀ। ହେ ବାଙ୍ଗରି ଲାଗି ମୁଇଁ ହେଉଛେ ବଦନାମ, ହେ ମୋର ପ୍ୟାରା ଜିନ୍ଦଗି। ଗୋପପୁର, ସେ ପାଲେ ମଥୁରାପୁର। ଆର ମଝି ଅଛେ ଯମୁନାରେ ଘର ଗୋ ଦୂତୀ ସଇ, ତାର ପାଶେ ରହିଛେ ଆମର ଘର। ତାର ପାଶେ ରହିଛେ ଆମର ଘର। ଇ ଫାଲେ ଗାଏ ଗୋପପୁର, ସେ ଫାଲେ ମଥୁରାପୁର। ଏଇ ଫାଲେ ଗାଏ ଗୋପପୁର, ସେ ଫାଲେ ମଥୁରାପୁର। ମଝି ମଝି ରହିଅଛେ ଘର ଗା ଗୁରେ। ତାର ପାଶେ ରହିଛେ ଆମର ଘର। ମୋରେ ଦୂତୀ, ତାର ପାଶେ ରହିଛେ ଆମର ଘର। ହଁ ବାବୁରେ। ହଁ। କାଣା ହେଇଛେ ଜାନିଛୁ? କାଣା ହେଇଛେ? ହାଗୋ କହିଦେବୁ ନାମ ଗ୍ରାମ କହ ତୋର ଜନମ। ଆରେ କିଏ ପିତା ମାତା ଧନ କହିଦେବୁ ତାଙ୍କର ନାମ। ଏ କହ ଘର ଦ୍ୱାର ତୋର ଜନମ ନାମ। ଆରେ କେତେ ସନ୍ତାନ ତୋର ଥିଲେ ଗା ଧନ। କାହାର ହରସ ଆରେ କରିଛୁ ଜନମ। ଏ କାହାର ହରସ ଆରେ କରିଛୁ ଜନମ। ବାବୁରେ, ତାକର ବୁଆ ମାର ନାଁ କାଣା? ଦୂତୀ କେନ୍ ଜାଗାରୁ ଜନମ ହେଇଛନ୍? ହଁ। ତାଙ୍କର ସ୍ୱାମୀର ନାଁ କାଣା? ଆରେ ଥିଲେ ତୋର ବେନି ନନ୍ଦନ, ଆରେ କହିଦେବୁ ନାମ। ଥିଲେ ନନ୍ଦନ, ଆରେ କହିଦେବୁ ନାମ। ବାବୁରେ, ଦୁଇଟା ସନ୍ତାନ ଥିଲେ। ନନ୍ଦନ ବୋଲେ ସନ୍ତାନ। ନନ୍ଦନ, ନନ୍ଦନ ବୋଲେ ପୁଅ ଦୁଇଟା ଥିଲେ, ସେଟା କାହାର ଆଡୁ ପାଇଥିଲେ, କାହାର ଅରସରୁ ପାଇଥିଲେ, ସେ ପିଲା ଦୁଇଟା କହିଦେବ। ବାବୁରେ, ଆଗୋ ଥିଲେ ନନ୍ଦନ, ଏ ଧନ କହିଦେବୁ ନାମ।